ଆଏଜ୍ ଶନିବାରର ତାଜା ଖବରରେ ଆପଣମାନକୁ ସ୍ୱାଗତ। ବରଗଡ଼ ଖୁଟପାଲି ପଞ୍ଚାୟତ ପୁଡ଼ିଆ ଟିକରା ଗାଁନେ ଗଲା ରାତି ସନ୍ତୋଷ ସାହୁ ନାଁ ଥିବାର ଜଣେ ଲୋକର ଘରୁ ଚୁରି ହେଇଯାଇଛେ। ଚୋରମାନେ ଘରକେ ଢୁକି ବାଇକ୍, ଟେଲର ମେସିନ୍ ଆଉ ଦୁଇଟା ମୋବାଇଲ ଚୁରେଇ ନେଇଯାଇଛନ୍। ଖବର ଦେଲା ଉତାରୁ ପୁଲିସ ରାତି ସନ୍ତୋଷର ଘରକେ ଯାଇଥିଲେ ବୋଲି ଜଣାପଡ଼ିଛେ। ବରଗଡ଼େ ବଢ଼ି ଚାଲିଥିବାର ନିଶା କାରବାର ଲାଗି ଇ ଭଲିଆ ଅପରାଧମାନେ ହେଉଥିବାର ବୁଦ୍ଧିଜୀବୀ ମହଲରେ ଚର୍ଚ୍ଚା ହେଉଛେ। କମ୍ ବୟସର ପିଲାମାନେ କୋରେକ୍ସ, ଟ୍ୟାବଲେଟ୍, ଗଞ୍ଜେଇ ଆଉ ଡ୍ରଗ୍ସର ନିଶା କରି ବାଟେ ଘାଟେ ଲୁଟପାଟ, ଚୁରି, ଡକାୟତି ସାଙ୍ଗେ ମଝି ରାସ୍ତାରେ ଲୁକୁ ଧମକ ଦେବାର ଘଟଣାମାନେ ସାମ୍ନାକେ ଆସୁଛେ। ବରଗଡ଼ ସହରର ପଡ଼ା, ଗଲି, ରାସ୍ତା ସବୁଆଡ଼େ ସହଜେ ନିଶା ଜିନିଷମାନେ ମିଲି ଯାଉଥିବାର ଲାଗି ଯୁବା ପିଢ଼ି ପଥଭ୍ରଷ୍ଟ ହେଇଯାଉଛନ୍ ବୋଲି ଚର୍ଚ୍ଚା ହେଉଛେ। ବରଗଡ଼କେ ନିଶା ମୁକ୍ତ କରବାର ଲାଗି ବୁଦ୍ଧିଜୀବୀ ମହଲରେ ଦାବି ହେଉଛେ। ମୁଇଁ ସନ୍ତୋଷ ସାହୁ, ମୋର୍ ଘର୍ ପୁଡ଼ିହା ଟିକରା। ମୋର୍ କାଲ୍ ରାତିର୍ 12 ବଜେକେ ମୋର୍ ବାଇକ୍ ଚୁରେଇ ନେଇଯାଇଛନ୍, ମୋର୍ ଟେଲର୍ ମେସିନ୍ ଚୁରେଇ ନେଇଯାଇଛନ୍, ମୋବାଇଲ୍ ଯୁଡ଼େ ଚୁରେଇ ନେଇଯାଇଛନ୍। କାଲ୍ ରାତି ପୁଲିସ୍ ଆସିଥିଲେ, ଆଏଜକା ଥାନାକେ FIR ଟେ ଦେଇଯିବାର୍ ଅଛି। ବର୍ତ୍ତମାନ ଦେଖବାର୍କେ ରହେଲା ବରଗଡ଼କେ କେତେ ଜଲଦି ନିଶାମୁକ୍ତ କରବାର୍ ଥି ସଫଲ ହେଇପାରୁଛନ୍ ବରଗଡ଼ ଜିଲ୍ଲା ପୁଲିସ ପ୍ରଶାସନ। Bureau report, Odisha news express.